ਕਲੱਬ ਨੀ। ਇੱਕ ਜੀਪ ਖੜੀ ਮੇਰੀ ਥਾਣੇ ਦੇ ਵਿੱਚ, ਬਦਲੇ ਦੇ ਮੈਂ ਦੋ ਲੈਨਾ ਨੀ। ਮੈਂ ਡਾਕੂ, ਮੈਂ ਡਾਕੂ ਇੱਕ ਨੰਬਰ ਦਾ ਹਾਂ। Friends, good morning. କେନ୍ତା ଅଛନ୍ ସମସ୍ତେ? ଧୁଇ ଦିଏଁ, ଫଟାଫଟ ଧୁଇ ଦିଏଁ, ଏଇଟା କମ୍ପ୍ଲିଟ୍ କରିଦିଏଁ। ବାପା ବି ଜଲ୍ଦି କହୁଛନ୍ କି ଜଲ୍ଦି ଧୋ ବୋଲିକିନା, ତ ଧୁଇ ଦିଏଁ। ଆଉ ଏତ୍କି ଧୁଇ ସାରିଲିନ ଏଇଟା, ଆଉ ସେଟା ଅଛି, ଫଟାଫଟ ଧୁଇ କରି ଆପଣ ସାଙ୍ଗେ କଥା ଲାଗୁଛେଁ। Good morning. ଏଇଟା ଏବେ ତ ଟାଇମ୍ ହେଇଗଲାନ 6:30। ଆଉ ଏତ୍କି ବେଲେ ଦେଖିଲେ ତ ଆପଣମାନଙ୍କୁ ମୁଁ ଦେଖେଇଥିଲି, ମାନେ କାଲି ଥକି ଯାଇଥିଲି ତ ପୁରା ମାନେ ଶୋଇ ପଡ଼ଲି। ତ ଏବେ ଏଇଟା ଉଠିଲି, ଆଉ ଏଇଟା ସାଙ୍ଗେ ବାଇକ୍ ଚଲଉଛେ। ଏଇଟା ଟିକେ ଛକ ଆଡ଼େ ଟିକେ ବୁଲି ଯାଉଛୁ, କାଁ କାଣା ଖାଇମୁ, ସଣ୍ଡେ ବି ହେ। ତ ଏଇଟା ଏବେ ଯାଉଛୁ। ଏ ହଁ, ପୁଲିସ ଚେକିଂ କରୁଥିବା ବାବୁ। ଏ ଚେକିଂ କରୁଥିବା, ଆମେ ହେଲମେଟ୍ ବି ପିନ୍ଧିନି, ଦୁହେଁ କେ ଦୁହେଁ ଏନ୍ତେ ପଲେଇ ଆଇଛୁ। ଥଣ୍ଡା ବି ଲାଗୁଛି, 2-3 ଦିନ ହେଲା ଥଣ୍ଡା ବି ବହୁତ ପଡ଼ିଗଲା। ତ ଫ୍ରେଣ୍ଡସ୍, ଏଟା ଖାଇବା, ପାଏନ୍ ବାଲା ଖାଇ ଦେଖମା, ପାଏନ୍ ବାଲା କେନ୍ତା ଲାଗୁଛି। ମତେ ଲାଗୁଛି ପାଏନ୍ ତ ଖାଇବାର ଇଚ୍ଛା ନାଇଁ ହେବାର, ବାକି ଏବେ ମତେ ସୁମନ ଖାଇ ବି ଦଉଛି, ଏବେ ଟିକେ ପାଏନ୍ ବାଲା ଖାଉ। ପାଏନ୍ ବାଲା ଏବାର ଭଲ୍ ନାଇଁ ଲାଗ୍ବା, ତ ଫେର୍ କାଲକେ ଖାଇବା। ଆଉ ସେଟା ତ ଖାଇ ସାରଲୁ 10 ଟଙ୍କା, ଆଉ ଫେର୍ ଏଇଟା मेरे में दही मत डालना भैया। नहीं, नहीं। ହଁ। ତ ମାନେ ସୁଖା ଟିକେ ଖାଉଁ। ଦେଖ, ଭିଡ଼ ପୁରା ଏକଦମ ଖତରନାକ ବାଲା ହେଇଛେ। ତ ଆଜ୍ ତ ପୁରା ଦିନ ତ ମାନେ କେନ୍ତା ପଲେଇଗଲା ଫ୍ରେଣ୍ଡ, ଜଣା ବି ନି ପଡ଼ଲା। ଦେଖ, ହେତ୍କି ବେଲୁ ମାନେ ମୁଇଁ ଆଇଲି, ମତେ ଗଧା ଗୁଡ଼ା ଫେର୍ କଲି, ଆଉ ଫେର୍ ମୋର୍ ୟୁନିଫର୍ମ ବଗେରା ଫେର୍ ଧୋଇଲି, ସେଥିରେ ମତେ ଟାଇମ୍ ହେଇଗଲା, ଖାନା ପିନା ବି ଲେଟ୍ ହେଇଗଲା। ତ ଟିକେ ରେଷ୍ଟ କରୁନ୍ କରୁନ୍ ମୁଇଁ ଫେର୍ ଏତ୍କି ମୁଇଁ ଶୁଇ ପଡ଼ଲି ଆଉ। ତ ଶୁଇ ପଡ଼ଲି, ଏଟା ଫେର୍ ସନ୍ଧ୍ୟା, ସଣ୍ଡେ, ମାର୍କେଟ ଏଟା ଗଲି ଟିକେ, ମାର୍କେଟ ଗଲୁ ଆଉ ଫେର୍ ଆସଲି, ରେଷ୍ଟ କଲି, ଏତେ ବେଲେ ସନ୍ଧ୍ୟା ହେଇଗଲା ଆଉ। ତ ଫେର୍ କାଲି ତ ଫେର୍ ଡ୍ୟୁଟି ଆଉ, କାଣା ଆଉ କହିବି ଆପଣ, ସଣ୍ଡେ ମୋର ଅଫ୍ ଦିନେ ରହିଛି, କେନ୍ତା କରି ପଲେଇ ଆସିଲି ଆଉ। ତ ଫ୍ରେଣ୍ଡସ୍, ଏବେ ସାଙ୍ଗମାନଙ୍କର ସାଙ୍ଗେ ଆମର କଥା ହେଇଛେ, ଗେଟ୍ ଟୁଗେଦର ପାର୍ଟି ବି ଅଛେ। ତ କେଭେ ଯେ ଫିକ୍ସ ତ ନିଆ ହେ। ଆଉ ଦୁସରା କଥା ଏଇଟା କି ଆମର ପ୍ଲାଣ୍ଟର ଷ୍ଟାଫ୍, ମୁଇଁ ଯେନେ ଜବ୍ କରସି, ସେନେ ଷ୍ଟାଫ୍ ଗୁରା ବି ମାନେ ପାର୍ଟି କର୍ମୁ ବୋଲି ପ୍ରୋଗ୍ରାମ୍ ଚାଲିଛେ। ତ ଯିମୁ କେନ୍କି ଯିମୁ, କାଣା କଥାବାର୍ତ୍ତା ନିଆ, ସେଟା ମୁଇଁ ଆପଣମାନଙ୍କୁ ଜଣାବି ସେଟା। ତ ଏବେ ତ ଫିକ୍ସ ନିଆ, ବାକି ସଟରଡେ ଦିନ ଆମେ କଥା ହେଇଥିଲୁ କାଲି। ତ ବାକି ଦେଖୁଁ, ମାନେ ଏଇ ଆସବା ଇ ୱିକ୍ରେ ମାନେ ଜନା ତ ପଡ଼ିଯିବା, ମାନେ ଡିସେମ୍ବର ଭିତରେ ଆମର ପ୍ରୋଗ୍ରାମ୍ ଅଛି ପାର୍ଟିର। ତ ଦେଖୁଁ, ଫିର୍ ଆପଣମାନଙ୍କୁ ଜଣାଦେବି। ତ ଏଇନା ଗୁପଚୁପ୍ ବାଦେ ମଣ୍ଡଲା ଆମେ ଆପଣମାନଙ୍କୁ ଦେଖଉଛୁଁ। ଗୁପଚୁପଟା ବନୁଛେ ଫଟାଫଟ ଆମେ। ଆଉ ପୁରା ଏଇ ବହୁତ ଭିଡ଼ ଦେଖୁଁ, ସେଟା ଆମର ଚେକିଂ ସେ ଜାଗାରେ ପୁରା ଚାଲିଛେ ପୁରା। ତ ଭିଡ଼ ବି ପୁରା ଲାଗିଛେ ଚେକିଂ ଲାଗି ବୋଲିକିନା। ଆମେ ବି ହେଲମେଟ୍ ପିନ୍ଧିନି ବୋଲିକି ସିଆଡ଼େ ଯାଇ ଚାଲି ଚାଲି ଯାଇଥିଲେ ହେଇସିତା ଯେ ଏତ୍କି ଦୂର କିଏ ଚାଲି ଯିବା? ତ ଗୁପଚୁପ୍ ଫଟାଫଟ ଖାଉଁ, ଫିର୍ ଏତ୍କେ ରଖି। ମୋର୍ ଗୁପଚୁପ୍ ଆସିଗଲା। ତ ମୁଇଁ ଏଇଟା କମ୍ପ୍ଲିଟ୍ କରି ସାରେ, ଫିର୍ ଆପଣମାନଙ୍କର ସହିତ କଥା ହେଉଛୁ। ଫ୍ରେଣ୍ଡସ୍, ଏଇଟା ଆମେ ଗୁପଚୁପ୍ ଖାଇ ସାରିଲୁଣୁ। ଏଇଟା ବଡ଼ମାଲ ଛକ୍ ଟିକେ ବୁଲି ଯାଇଛୁ ବାଇକ୍। ଏଇନା ଦେଖୁନ୍, ଆମର ଦୁର୍ଗା ପୂଜା ଅଛି, ଏଇଟା ମଣ୍ଡପ ହେ। ଆଉ ଏଇଟା ଏବେ ଆମେ ଯାଉଛୁ ବଡ଼ମାଲ, ଆମର ଫିଲ୍ଡ ଆଡ଼େ ଟିକେ ବୁଲି ଯାଉଛୁ। ଚାଲ, ଆପଣମାନକେ ମୁଇଁ ଦେଖଉଛେଁ, ଏଇଟା ବ୍ୟାକ୍ କ୍ୟାମେରା କରି ଦେଖଉଛେଁ। ତ ଫ୍ରେଣ୍ଡସ୍, ଏଇଟା ଆମେ ଆସିଗଲୁନ ଆମର ଚାଉମିନ ଦୋକାନ ନିକେ। କାଣା ଖାଇବୁ କହ? ଏଇଟା ଖାଇବା, ହେଁ? Chicken chowmein. ନାଇଁ, ଚିକେନ୍ ଖାଲି। ଏଇଟା ଖାଇବାରେ ବହୁତ ବହୁତ ଦିନ ଏଇଟା ଦଶହରା ହେଲୁ ତ ମୁଇଁ ଚାଉମିନ କରିନି, ଫାଷ୍ଟଫୁଡ୍ ଟିକେ ଖାଇବାର ପୁରା ଏକଦମ ଟୋଟାଲି ପୁରା ବନ୍ଦ କରିଦେଇଛୁ। ତ ଏବେ ଦେଖୁଁ କାଣା ଅର୍ଡ଼ର କରୁଛେଁ, ସୁମନ ଖାଇବା ନି ଖାଇ କି, ବାକି ମତେ ଚିକେନ୍ ଖାଇବାର ଇଚ୍ଛା ଲାଗୁଛି, ଚିକେନ୍ ଟିକେ। ଏଟା ଅଛି ଚିକେନ୍, ଚାଉମିନ ଏଟା ବନୁଛେ। ସୁମନ ଆଦେ ଖଡ଼ା ଅଛି। ଏମାନେ ଥଣ୍ଡା ତ ନି ଲାଗୁଥିବ ବାବୁ। ତ ଫ୍ରେଣ୍ଡସ୍, ସେଟା ଆମର ବଡ଼ମାଲ ଫିଲ୍ଡ, ସେ ପଇଦି ଲାଇଟ୍ ଯେନ୍ ଜଲୁଛେ, ସେଟା ଆପଣମାନେ ଦେଖୁଥିବେ। ପୁରା ଏଇନା ହେଇଥିଲା। ଆମେ ସବୁ ବର୍ଷ ଆସି କହନ୍ ନା। ତ ଏବେ ଚିକେନ୍ ଟିକେ ଖାଇବାର ଇଚ୍ଛା ଲାଗୁଛେ। ଏ, କାଣା ଖାଇବୁ? ଖା ୟାର, କିଛି ତ ଖା। ମୁଇଁ ତ ଖାଉଛେଁ, ତୁଇ କାଣା ଖାଇବୁ ଖା। ନା ତ କାଁ ଦରକାର ମୁଇଁ? ହେଁ? କେନ୍ତା ବନାବେ? ତାଙ୍କର ଅଲଗା ପ୍ଲେଟ୍ ଥି ବନାବେ ଚିକେନଟା। ହଁ, ଖାଲି ଚିକେନ୍ ଲଟପଟ କରବ, ହେଁ? ଆଉ ତୁଇ? ନାଇଁ, ନାଇଁ, ନାଟକ ନି କର। ଖାଲି ଚିକେନ୍ ଆଦେ। ହାଫ୍ଟେ ବନେଇ ଦିଅ ତାର୍ ଲାଗି। ନାଇଁ, ନାଇଁ, ଠକୁଛେ, ଠକୁଛେ। ହଁ, ହଁ। ହେନ୍ତା ଥୋଡ଼ି ହେବା। ହାଫ୍ ବନେଇ ଦିଅ ତାର୍ ଲାଗି, ଆଉ ମୋର୍ ଲାଗି ଚିକେନ୍। କେତେ ଲେଖା ହବ ପ୍ଲେଟ୍ ଇଟା? 80 ଟଙ୍କା ହେବା। 80 ଟଙ୍କା? ନାଇଁ, ଇତାର୍ ଲାଗି ଖାଲି ବନ। ନାଇଁ, ନାଇଁ, ବନେଇ ଦିଅ, ବନେଇ ଦିଅ। ବୋଇଲେ ପାର୍ସଲ ନେଇକି ଘରେ ଖାଇବି। ପାର୍ସଲ ତ ହାଫ୍ ପ୍ଲେଟ୍ କର, ଗୁଟେ ଫୁଲ୍ ପ୍ଲେଟ୍ ବନେଇ ଦିଅ, ଇଏ ଅଧା ପ୍ଲେଟ୍ ଖାଇବା, ଅଧା ପ୍ଲେଟ୍ ପାର୍ସଲ। କାଇଁ ନାଟକ କରୁଛୁ, ନି ଖାଏ ବୋଲୁଛ। ନାଇଁ, ଖାଇବାର ପଡ଼ବା। ବସ୍, ବସ୍, ଇଦିଆ। ମୁଇଁ ଚିକେନ୍ ଅର୍ଡ଼ର ଦେଇଛେଁ, ଖାଲି ଚିକେନ୍, ଆଉ ତାର୍ ଲାଗି ମଞ୍ଚୁରିଆନ୍, ଆଉ ଘରର୍ ଲାଗି ହାଫ୍ ଗୁଟେ ମାନେ ପାର୍ସଲ ମଞ୍ଚୁରିଆନ୍। ଆଉ ଭାଇ ତ ଯାଇଛେ ବି ସିଫ୍ଟ, ସେ ଆସବା ରାତି 10:30 ହେସି ତାକେ, ତାର୍ ବି ସିଫ୍ଟ ଆଜିନୁ ଚାଲଲା। ଆଉ ଆମର ତ ଆଜ୍ ସଣ୍ଡେ ଥିଲା, ଆପଣମାନେ ତ ଜାଣୁଥିବେ। ତ ଦିନଟା ତ ଖତମ୍ ହେଇଗଲା, ଫିର୍ କାଏଲୁ ଫିର୍ ଡ୍ୟୁଟି ଷ୍ଟାର୍ଟ। ଥଣ୍ଡା ଏନ୍ତା ଲାଗୁଛେ ଦେଖ, ପୁରା ଏକଦମ୍ ଥଣ୍ଡା ଲାଗୁଛେ, ପୁରା ବହୁତ ଜ୍ୟାଦା ହିଁ ଥଣ୍ଡା ବଢ଼ିଗଲା। ଏଇଟା 2 ଦିନ ହଉଛେ ଥଣ୍ଡା ବଢ଼ିଗଲା। ତ ଫ୍ରେଣ୍ଡସ୍, ଦାଢ଼ି ଦେଖୁନ୍ କେନ୍ତା ଲାଗୁଛେ। ଦାଢ଼ି ଆକ୍ଚୁଆଲି ମୁଇଁ ଗୁଟେ ନୂଆ ଷ୍ଟାଇଲ୍ ଏଥର କରବି ବୋଲୁଛେଁ, ହେୟାର୍ ବି ନି କଟାବାର୍, ହେୟାର୍ ବି ବଢ଼ଉଛେଁ, ହେୟାର୍ ବି ବଢ଼ଉଛେଁ। ତ ହେୟାର୍ ଆଉ ଦାଢ଼ି ଗୁଟେ ନୂଆ ଷ୍ଟାଇଲ୍ରେ ମୁଇଁ ଡିଜାଇନ୍ଟେ ମାନେ ଏଇଟା କରବି। ତ ଠିକ୍ ଠାକ୍ ତ ଚାଲ ଲାଗୁଛେ। ପହେଲା କାଣା ଫ୍ରେଣ୍ଡସ୍ ହଉଥିଲା କି ପ୍ଲାଣ୍ଟରେ ଆମେ ନୂଆ ନୂଆ ଯେତେବେଲେ ଜଏନ୍ କଲୁ, ସେତ୍କି ବେଲେ ଜଏନିଂ ଟାଇମ୍ରେ ମାନେ ଦାଢ଼ି ଫାଢ଼ି ନି ଥିବାର୍, ବୁଝଲେ ନା? ଦାଢ଼ି ଯଦି ଥିଲା ବେଲେ ମାନେ ଆପଣ କ୍ୟାନସେଲ୍, ମାନେ ଆପଣଙ୍କର ଗେଟ୍ ପାସ୍ଟା ବିଲକୁଲ ବି ରହେନି। ତ ଯେତ୍କି ବେଲେ ମାନେ ଷ୍ଟାର୍ଟିଂରେ ଗଲୁ, ଏତ୍କି ଦାଢ଼ି ଫାଢ଼ି କାଟିଗଲୁ, ଯେନ୍ତା ଦାଢ଼ି ବଢ଼ିଯାଏ ନା, ତ ଦାଢ଼ି କାଟବାର୍ ଲାଗି କହୁଥିଲେ। ପ୍ଲାଣ୍ଟ ଥି ନି କହୁଥିଲେ କେଁ ଦାଢ଼ି ହଟାବାର୍ ଲାଗି? ପ୍ଲାଣ୍ଟ। ମୋର୍ ଡାଡ଼ି ରହିଲେ ଗେଟ୍ ପାସ୍ ନି ବନେଇ କହୁଥିଲେ ନା, ନୂଆ ନୂଆ ଜଏନ୍ କଲି। ଏଇ କଥାଟା କହୁଥିଲେ। ତ ଏବେ ପୁରା ପୁରୁଣା ହେଇଗଲୁନ। ତତେ ଏଟା ବ୍ଲଗିଂ ଟିକେ କରବାର ଦରକାର। ଏବେ ପୁରୁଣା ହେଇଗଲୁନ, ଦାଢ଼ି ପାଡ଼ି ଆଉ କାଟବାର କି ମାନେ ଏନ୍ତା ଦାଢ଼ି ତ ଦମ୍ ନାଇଁ କହେବା। ଏନ୍ତା ବି ଟିକେ ଲୋକାଲ ଲୋକାଲ ଟିକେ ଦେଖାବାର ପଡ଼ବା ଆଉ। ତ ଏନ୍ତା କିଛି କଥା ନାଇଁ ଫ୍ରେଣ୍ଡସ୍, ଆକ୍ଚୁଆଲି ଟିକେ ନୂଆ ମାନେ ଗୁଟେ ଷ୍ଟାଇଲ୍ ଟିକେ କରବି ବୋଲିକରି ମୁଇଁ ଦାଢ଼ି ଆଉ ବାଲ୍ ଟିକେ କାଟବାର। ଘରେ ତ ପାଗଲ, ଘରେ ତ ମୋର୍ ମା ରେ କହେସନ୍ କି ମାନେ ଦାଢ଼ି ତୁ ଶୁଇଥିବୁ ଗୁଟେ ଦାଢ଼ି ଆଉ ତୋର୍ ବାଲ୍ କାଟି ଦେମୁ। ତ କହେସି ନାଇଁ ମା, ଗୁଟେ ଅଲଗା ଷ୍ଟାଇଲ୍ ଟିକେ କରବି ବୋଇଲେ ହଁ। ହଁ ଫ୍ରେଣ୍ଡସ୍, ବାପାର୍ ଦେହ ଟିକେ ଖରାପ ବି ଥିଲା, ଆପଣମାନଙ୍କୁ ମୁଇଁ ଜଣେଇଥିଲି। ତ ଏବେ ବାପା ଠିକ୍ ଅଛନ୍। ଆକ୍ଚୁଆଲି ଯେ ତାଙ୍କୁ ଟିକେ ଆଜ୍ ଚେକିଂ କରାବାର୍ ଲାଗି ବୋଲି ଭାବୁଥିଲି। ନାଇଁ। ଏ କିଏ ଖାଇବୁ ଖା। ନି ବୋ, ଘରେ ଗାଲି ଲାଗବେ ମତେ। ନାଇଁ, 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 ନାଇଁ। ହଁ, ତ ତୁଇ ଦୁଇ ଚାରିଟା ହେଲେ ଖାଇ ପକା। ଆଉ ବାକିଟା ଫ୍ରେଣ୍ଡ ଦେଖୁନ୍, ଇତାର୍ ଲାଗି ମୁଇଁ ଇହାଦେ ଅର୍ଡ଼ର କରିଦେଲି। ନି ଖାଏ ବୋଲ, ନି ଖାଏ ବୋଲ। ହଁ, ପୁରା ହ୍ୟାଣ୍ଡସମ୍ ଦିଶୁଛେ। ବ୍ଲାକ୍ଟା ବ୍ଲାକ୍ ହେ ନା ଭାଇ। ପୁରା ହେଇକରି କାଁ ଫାଇଦା? ତ ଚାଲୁନ୍, ଏବେ ବନୁଛେ, ମୁଇଁ ଆପଣମାନଙ୍କୁ ଦେଖୁନ୍, ଏଇଟା ବନୁଛେ, ଅର୍ଡ଼ର କରିଦେଇଛେ, ବନୁଛେ, ଫିର୍ ଆପଣଙ୍କୁ ବନେଇକରି ମୁଇଁ ଦେଖୁଛେ। ଫ୍ରେଣ୍ଡସ୍, ଆସିଗଲା ମୋର୍ ଚିକେନ୍ ବାଲା। ଜ୍ୟାଦା ପିଆଜ ଫିଆଜ ଟିକେ କରି କରି, ମିର୍ଚା ଟିକେ କରି କରି, ବନେଇ ଟିକେ କରିଥିଲି, ଜ୍ୟାଦା କିଛି କରି ଲଟପଟ କରି କରିଥିଲି। ତ ଚାଲନ୍ତୁ ତ ଫଟାଫଟ ଖତମ କରୁ, ଫିର୍ ଆପଣଙ୍କ ସହିତ କଥା ହେବା। ଫ୍ରେଣ୍ଡସ୍, ଖାଇ ତ ସାରିଲିନ, ଆଉ ଇହାଦେ ପାର୍ସଲ୍ ଘରର୍ ଲାଗି। ତ ଏବେ ଯାଉଛୁଁ ଘର୍। ଏସ୍ମୋ ଚଲ୍। ତ ଏଇଟା ଏବେ ଘର୍ ଯାଉଛୁଁ, ବାଇକ୍ ଅଛେ ସେନେ। ତ ଫ୍ରେଣ୍ଡସ୍, ହୋପ୍ ଆପଣମାନକେ ମୋର୍ ମାନେ ଭିଡ଼ିଓ ସବୁ ଭଲ୍ ଲାଗୁଥିବା। ଏବେ କାଣା କି ଦେଖୁନ୍, ମତେ ବିଲକୁଲ ବି ଟାଇମ୍ ନାଇଁ ମିଲବାର୍, ତ ସେଥିର୍ ଲାଗି ମାନେ ମୁଇଁ ମାନେ ଷ୍ଟୋରି ବି ଛାଡୁଛେଁ, ପ୍ଲସ୍ ଯେବେ ଏନ୍ତା ଟାଇମ୍ ମିଲୁଛେ ବେଲେ ମୁଇଁ ମାନେ ଏନ୍ତା ଭିଡ଼ିଓ ବି ବନେଇ ଦଉଛେଁ। ତ ସେଥିର୍ ସରି ଆପଣମାନକେ, କୋସିସ୍ କରମି କି ମାନେ ଭିଡ଼ିଓ ଆପଣମାନଙ୍କର ଲାଗି ବନାମି। ତ ଏବେ କିଛି ପ୍ରୋଗ୍ରାମ୍ ବି ଚାଲିଛେ, ଛୁଟି ଫୁଟି ବି ନେବି, ଆଉ ଭିଡ଼ିଓ ବି ଏନ୍ତା ମାନେ ଛାଡ଼ମା, ଭଲ୍ ଭଲ୍ ଭିଡ଼ିଓ ଛାଡ଼ମା ଆପଣମାନଙ୍କର ଲାଗି। ହୋପ୍ ଆପଣମାନଙ୍କୁ ସମସ୍ତଙ୍କୁ ଏଇଟା ଭଲ୍ ଲାଗ୍ବା। ତ ଆଜିର ଭିଡ଼ିଓ ଫ୍ରେଣ୍ଡସ୍, ଆପଣମାନଙ୍କୁ ଅଗର ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍ ଜରୁର କରବେ। ଆଉ ଚ୍ୟାନେଲ୍ ଯେ ନ୍ୟୁ ସେମାନେ ବି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ତ ଏନ୍ତା ନ୍ୟୁ ଭିଡ଼ିଓ ଫିର୍ ଗୋଟେ ମିଲମା, ତବ ତକ୍ ଲାଗି ଜୟ ହିନ୍ଦ, ଜୟ ଭାରତ।